ଧାନ ରେ ମାଇଜି, ବାସି ଭାତ ସଙ୍ଗେ ପୋଡ଼ାଇଲା ଶୁଖୁଆ। ବାସି ଭାତ ଖାଇ ସୁଲି ଡାଙ୍ଗ ବେଟି ଯିବି ବେ ଭାରା ଭୁଆ। ଆନ ରେ ମାଇଜି, ବାସି ଭାତ ସଙ୍ଗେ ପୋଡ଼ାଇଲା ଶୁଖୁଆ। ବାସି ଭାତ ଖାଇ ସୁଲି ଡାଙ୍ଗ ବେଟି ଯିବି ବେ ଭାରା ଭୁଆ। ତୋର କାଜେ ବଲି ଘରେ ଜୁଆଇଁ ହେଇ ହେଲି ମୁଇଁ ଭକୁଆ। କାମ କରା କରା ଆଡ ବସାଇ ଦେଲେ ତୋର ଆୟା ତୋର ବୁଆ। ହାଇ ଦୋସ୍ତ ଲୋକ୍, ଆଜ୍ ମୁଇଁ ଗୋଟେ ଆମର୍ ଭାରା ଭୁଆଁ ଭିଡ଼ିଓ ଗୋଟେ ବନାଇଲି, ଦେଖା ଭାରା ଭୁଆଁ ବ୍ଲଗ୍। ତେ ଆପଣମାନ ସବକେ ମୋର୍ ଜୁହାର। ବାନ୍ଧୁଛୁ, ଆମର୍ ଭଇଁ ଭଇଁ ବାୟା ଛାଡ଼ି ଗଲାନି ପୁରା। ଦେଖତେ ରହିସ, ଏଟା ଭାରା। ଏ ବାଟରେ କଟାରେ ଭଇଁ ଭଇଁ ବାୟା ଛାଡ଼ି ଗଲାନି। ସେଟା ଆମର୍ ସଞ୍ଜୁ, ଆମର୍ ସଞ୍ଜୁ, ସଞ୍ଜୁ, ମୁଇଁ, ଆମ ବାବା ଭଇଁଲୁନି। ଦେଖତେ ରେସା ପୁରା ଏଟା କଟାରେ ପୁରା ଭାରାମନ ଭଇଁ ଭଇଁ ଗାଣ୍ଡ ଫାଣ୍ଡ ସମାନ ହାଟ ହେଇଗଲାନି, ବାୟା ଛାଡ଼ି ଗଲାନି ଦିନକେ ଭଇଁ ଭଇଁ। ସେ ଧାନ ସେ ଭଇଁବାର, ସୁଆଁ ସେ, ଏବାର ମାଣ୍ଡିଆ, ଆମ ବଡ଼ବା ଘର ମାଣ୍ଡିଆ ରେଡି ଚାଲଲା ଅଛି, ମାଣ୍ଡାଇବାର ଅଛି। ବହୁତ ବାୟା ଛାଡ଼ି ଗଲାନି, ଏବେ ଖାଇକରି ଆସିକରି ମାଣ୍ଡାଇବାର ଅଛି। ଆରେ କାଇଟା ଆରି କହିବି, ପୁରା କାକୁରତି ଏକା ଜୀବନ ଚାଲଲାନି। ଆଜିକାଲି ତ ଜାନାସ୍ ବେ, ଫାଟଲା ଠୁଟଲା ଡ୍ରେସ୍ ପିନ୍ଧି ଏକା, ଏଟା ୟୁନିଫର୍ମ, ମୋର୍ କାମ କରବା ୟୁନିଫର୍ମ ଏଟା ଆମର୍। ଏଟା ଲଗେଇନି ଏକା ଚଲାଇବା କଥା କାମ। ଗାଁର ଲୋକ୍, ଘରର ଲୋକମାନେ କହିଲେନି ମାଇଜି ଧରି ଆବରେ ବୋଲି, ଯେ ଆଜିକାଲି ଟୋକି ମିଲତ ନାଇଁ, କାଇଁ କରବାର ଅଛି? ଆଗର ଟୋକି ମାନଙ୍କର ଭାବତେ ରହିଲା କାମ ଧାମ କରବା ପିଲା ଗଲେ ମସ୍ତ ଜିଇଁବାର ଅଛେ ବୋଲି। କିନ୍ତୁ ଏବର ଟୋକି ମାନେ ଭାବଲାଇନି କି କାମ ଧାମ, ଆମର କାମ ଧାମ ଦେଖି କରି ଏକା, ନାଇଁ ବାବା, ତାକର ତେ ଆମେ ନିଚୁ, ଏନ୍ତା କାମ ଧାମ କେ କରି ଖାଇସି? ଆଉ ମଦୁଆ ଗାଲେ ଯିବୁ ସିନା, ଏନ୍ତା କାମ ଧାମ ନିଚୁ ବୋଲି କହିଲେନି ଆଜିକାଲି। ତାର କାଜେ କୁନ୍ ଟୋକି ଆଇସି କି ସେଟା ଉପର ବାଲା କାକା ଜାନା। ଦେଖ, ଆମର ସଞ୍ଜୁ ଭାଇ ବାଡ଼ା ଆନଲାନି, କୁଡ଼ାଇ ସାରଲୁ। ବାବା ଉପରେ ଚଗଲା ଅଛି। ଏବେ ସେ ସାରାଇଲୁ। କାଏର୍ କରବାର୍, ଆଜିକାଲି ଦିନକେ ଥାକଲୁନି, 2 ଦିନ ହେଲା ବହୁତ। ସଞ୍ଜୁ କୁଡ଼ାଇ ସାରଲା। ଏଠି ଧାନ ଜଡ଼ଲାଟା ଯାକ। ଏଟା ପୁରା କୁଡ଼ାଇଲୁ ଦୁଇଟା ବେଡ଼ାର। ଏବେ ଆମେ କୁଡ଼ାଇ ସାରଲୁ ସବୁ ଭାରା। ଭଇଁଲୁ ବେଡ଼ାଏ ହନି ଦୁଇଟା ବେଡ଼ାଟା 2 ଦିନ ଲାଗିଗଲା, ତିନ୍ ଲୋକ୍ ଭଇଁ ଭଇଁ ବା ଛାଡ଼ିଗଲା। ଏବେ ଭଇଁ ସାରଲୁ। ଲାଷ୍ଟରେ ଏଟା ଖାଣ୍ଡେ ଭିଡ଼ିଓ ବନାଇଲିନି, ଦେଖତେ ରହିସା। ଭିଡ଼ିଓ ଯେ ଯେ ଦେଖଲାସ୍ ନି, କୋରାପୁଟିଆ ଦେଶିଆ ଲୋକ୍ ହେଇ ରହିଲେ ଗୋଟେ ସେୟାର ଆର୍ ଗୋଟେ ଲାଇକ୍ କରିଦିଆସ୍। Thank you. ସବୁ ଭିଡ଼ିଓ ଦେଖି ରହିବା କାଜେ। ବାଏ। ଆର୍ ଗୋଟେ ଅଲଗା ଭିଡ଼ିଓ, ନେକ୍ସଟ ଭିଡ଼ିଓରେ ଦେଖା ହେବା।